Hello guys, welcome to my vlog. ତ ଆଜି ଏବେ ଯାଉଛୁଁ ନଦୀକେ ଆର୍ ଜୋରକେ, ବୋଲେ ନଦୀ ଆର୍ ଜୋର ଗୁଟେ ଜାଗାତେ ମିଶିଛେ, ସେଟା ଦୁଇ ମୁହାନ କହେସନ୍। ତ ଏବେ ଯାଉଛୁଁ, ଦେଖି ପାରୁଥିବ ପୁରା ଛତା ଉଡ଼ି କରି। ଆଗେ ତ ଗୁଟେ ଗଲାନ ମିଟୁ। ଆର୍ ଦେଖି ପାରୁଥିବ ସିନ୍ କେନ୍ତା ଅଛେ, ମସ୍ତ ପୁରା ସବୁଆଡ଼େ। ଆଉ ଚାଲ, ଆମର୍ ବ୍ଲଗ୍ ଥି ଯୁଡ଼ି ରହ ଲାଷ୍ଟ ତକ୍। ଆଗକେ ଦେଖମା ଆଉ। ଦେଖି ପାରୁଥିବ କେନ୍ତା ଜାଗା ନୁ ଯାଉଛୁଁ, ପୁରା କେନ୍ତା ସିନ୍ ଅଛେ। ପୁରା ସେନେ ପୁରା ପାହାଡ଼ ଭଲିଆ ହେଇଛେ, ଢିପ୍ ଅଛେ ଯେ। ହେଠୁ ଏବେ ନଦୀ ଆର୍ ଜୋର ଯେନେ ମିଶିଛେ ସେଠାକେ। ତ ହାଏ ଗାଇସ୍, ଦେଖି ପାରୁଥିବ ଆମେ କେନ୍ତା କେନ୍ତା ଜାଗାରେ ଅଛୁଁ ଇଟା। Oh my God. ତ ଏବେ ଖେଟି ଆଇନୁ, ପୁରା ଜୋରକେ ଖେଟିଛୁଁ। ଦେଖି ପାରୁଥିବ ଜୋରର ସିନ୍ ପୁରା କେନ୍ତା ଅଛେ। ପାନି ଦେଖି ପାରୁଥିବ। ଯାଉଛୁଁ ଦେଖେଇଦେମୁ। ଜୋର ଦେଖି ପାରୁଥିବେ, ଏଇଟା ପୁରା କେନ୍ତା ବଇଡ଼ ଭଲିଆ ହଉଛେ ପାନି। ଏବେ ଚାଲ ନଦୀକେ ଯିମା, ଆରୁ ନଦୀରେ କେନ୍ତା ମିଶିଛେ ଆମର୍ ଜୋର ଆରୁ ନଦୀ ଯେନ୍ ଠାନେ ମିଶିଛେ, ଯେନ୍ ଜାଗାରେ, ସେ ଜାଗା ଦେଖାମୁ। ଦେଖାମୁ ଆଉ। ସେଟା ଆମର୍ ଠାନେ ଦୁଇ ମହାନ କହେସନ୍। ଏଟା ପୁରା କେନ୍ତା ଢୁସ୍କି ଯାଉଛେ ଏଇଟା। ପାଖ୍କେ ଗଲେ ବି ଡେଞ୍ଜର ଏଇ ଜାଗା। ଆଉ ସେନ ମାଛ୍ ମାରୁଥିବେ। ଏଟା ତ ମାଛ୍ ମାରବାର୍ ଲାଗି ପୁରା ଜାଲ୍ ମାନେ ଧରିକରି ଯାଉଛନ୍ ଏବେ। ଦେଖି ପାରୁଥିବେ, ଏନେ ଗାଏ ବନ୍ଧା ହେଇଛେ। ତ ଏବେ ଯାଉଛୁଁ, ଦେଖି ପାରୁଥିବ, ଏଟା ପୁରା କେନ୍ତା ସିନ୍ ଅଛେ। ଆରୁ ଦୁଇ ଜଣ ଯାଉଛୁଁ ଛତା ଉଡ଼ି କରି। ପୁରା ଏନେ ଚନା ମାନେ କାଣା ପୁରା ଏନ୍ତା ଖୁବ୍ ଜିନିଷ୍ ଜଗେଇଛେ। ପୁରା ଏନେ ଢୁକଲି କରି ଯାଉଛୁଁ ପୁରା, ଦେଖି ପାରୁଥିବ। ପୁରା ଖେଟି ଗନୁ ପାଖ୍କେ, ନଦୀ ପାଖ୍କେ। ଆର୍ ବେଶୀ ଦୂର ନାଇଁ ନା, ହେ ପାଖେ ଅଛେ। ତ ପୁରା ଏତେ ଦୂର ଆସ୍ଲା ପରେ ଏବେ ଖେଟନୁ ନଦୀକେ। ସେଟା ବି ଚାଲି ଚାଲି ଆସିଛୁଁ ପୁରା ଡୁଲି ମୁହଁକେ। ଦେଖି ପାରୁଥିବ ପୁରା କେନ୍ତା ପାଏନ୍ ପୁରା ଫୁଲ୍ ହେଇକରି ଯାଉଛେ। ତ ଚାଲ, ମାଛ୍ ମରା ଠାନେ ଲୋକ୍ କାଣା କହେବେ, ଏବେ ସବୁ କହିଦେସି ନା। ଚାଲ ଆଗକେ ଦେଖ ଆଉ ଲାଗିଥ ଆମର୍ ବ୍ଲଗ୍ ଥି। କେନ୍ତା ମାଛ୍ ମାରୁଛନ୍, କାଣା କରୁଛନ୍, ସବୁ ଦେଖ। ସିଆଡ଼େ ଅଛେ ଜୋର୍, ଇଆଡ଼େ ନଦୀ, ଇଟା ନଦୀ ଲେବୁଲ୍ ଥି ଯାଉଛେ, ଜୋର୍ ସିଆଡ଼େ ଅଛେ। ଦେଖି ପାରୁଥିବ ନଦୀକେ ଖେଡ଼ନୁ ଇଟା। ପୁରା କେନ୍ତା ମାଛ୍ ମାରୁଛନ୍। ପୁରା ଜାଲ୍ ଦେଖୁଛ କେନ୍ତା ଟେକୁଛନ୍। କେତେ ପାଏନ୍ ହେଇଛେ ପୁରା ଦେଖ। ଧର୍ ରେ ଗୁରୁ। ପୁରା ଲାଇନ୍ ହେଇକରି ମାରୁଛନ୍ ସବୁ। ଘିଚି ଲାଗି ଯିମି ଦି ଜାଲ୍। କଲେକ୍ଟର ଦେଖି ପାରୁଥିବ, ଗୁଟେ ଲୋକ୍ ଦୁଇଟା ଛତା ଉଡୁଛେ। ଯେତେ ବୁଦ୍ଧି ତୋଇ ତାରଟା। ପାହାଡ଼ କେନ୍ତା ପୁରା କୁହୁଲା ହଉଛେ, ଧୂଆଁ। ଗୁଟେ ଲୋକ୍ ଦୁଇଟା ଛତା ଉଡୁଛେ। ଦେଖ, ପୁରା ଘର ଏନ୍ତା। ଛତା ଖୁଲିକିନା ଏନ୍ତି କରୁଛେ। ହଁ, ତମେ ଜାଲ୍ ନି ଆନି ଯେ ମନ ଦୁଃଖ କରୁଛ କେନ୍ ଯେ? କହିଦିଅ ଟିକେ। ଇଟା ଆମେ ଏନ୍ତା କରଛୁଁ ଇଟା। ଜାଲ୍ ଆନି ଟିକେ ଉଞ୍ଚେଇ ନି ପାରନି। ପାନି ଭିତରେ ଭିଜି ଯିମୁ। ଆସ ଦେଖମା। ନଦୀ ତ ଦେଖା ନାଇଁ, ଏବେ ଜୋର୍ ମିଶିଛେ ଇନେ ଦେଖମା। ଏଟା ପୁରା ଦେଖିପାରୁଥିବେ, ଜୋର୍ ଆର୍ ନଦୀ ମିଶିଛେ। ଦେଖ, ଏଟା ଜୋର୍ ଆର୍ ନଦୀ କେନ୍ତା ମିଶିଛେ। ଜୋର୍ ଇଆଡ଼ୁ ଆଇଛେ, ମିଶିଛେ ଜୋର୍ ଆର୍ ନଦୀ ପୁରା କେତେ ଦୂର। ଏନ୍ତା ପୁରା ଏଟା ପାଣି କିନ୍ଦ୍ରୁଛେ। ଭଉଁରୀ ମାରୁଛେ ସିଆଡ଼େ, ଦେଖିପାରୁଥିବେ। ପାଣି ପୁରା କେନ୍ତା କିନ୍ଦ୍ରୁଛେ, ଡର ଲାଗୁଛେ। ଇଆଡ଼େ ହେଟା ଗୋଟେ କେନ୍ତା ଦିଶୁଛେ। ଆଜି ବୁଲି ଆସ୍ଲା ପରେ ବହୁତ ଖୁସି ଲାଗଲା ନଦୀକେ। 2 ବର୍ଷ ପାଖାପାଖି ହେଲା ନାଇଁ ଆସିତେ ଏନ୍ତା ବୁଲି, ବୋଲେ ଏନ୍ତା ମାଛ୍ ମରା ମାନେ ଦେଖି, ଏନ୍ତା ବେକାରିଆ ତ ଏନ୍ତା ବହୁତ ଥର ଆସିଛୁଁ, ହେଲେ ଏନ୍ତା ମାଛ୍ ମରା ମାନେ ଦେଖି ନାଇଁ ଆସିତେ। ତ ଆଜି ବହୁତ ଭଲ୍ ଲାଗଲା, ଦେଖୁଥିବ ପଛଆଡ଼େ ଆସିନି ପୁରା ନଦୀ ଅଛେ। ଆଉ ଚାଲ, ଆଜିର୍ ବ୍ଲଗ୍ ଏତେ ହିଁ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ କାଣା କହେବି, ଦେଖା ହମା ଫେର୍ ନେକ୍ସଟ ବ୍ଲଗ୍ ଥି। ତବ ତକ୍ ବାଏ।